ଏତ୍କି ଭିଡ଼ରେ ଆମେ କେନ୍କେ ବୋଲବମ୍ ଯାଉଛୁଁ, ଚାଲ ଦେଖମା। ସକାଲୁ ସକାଲୁ ଉଠି ପଡଲି ଆର୍ ନାସ୍ତା କରିକି ଟିକେ ବାହାରି ପଡଲି ରେଲୱେ ଷ୍ଟେସନକେ। ସେନୁ ବସିକି ଗଲୁ ଆମେ ବଲାଙ୍ଗୀର ରେଲୱେ ଷ୍ଟେସନକେ। ବଲାଙ୍ଗୀର ରେଲୱେ ଷ୍ଟେସନକେ ପହଞ୍ଚିଲା ପରେ ସେନୁ ଫେର୍ ଯିବାର ଥିଲା ଟିଟଲାଗଡ଼କେ। ଟ୍ରେନ୍ ଆସବାର ଥିଲା 4:20ରେ, ହେଲେ ଟ୍ରେନ୍ ଦେଖା ଦର୍ଶନ ନାଇଁ। ତାରପରେ ଆମେ ୱେଟ୍ କଲୁ କଲୁ, ତାପରେ ଟ୍ରେନ୍ ଆସଲା 6:30ରେ। ଟ୍ରେନ୍କେ ଚଘଲା ପରେ ଦେଖନୁ ଯେ ବହୁତ ଭିଡ଼ ଥିଲେ, ଠିଆ ହେବାର ଲାଗି ଜାଗା ଟିକେ ବି ନାଇଁ ଥାଇ। ହେଲେ ଇ ଦାଦା ମାନଙ୍କୁ ଦେଖୁନ୍ ତ, ଟ୍ରେନ୍ର ଲାଟ୍ରିନ୍ କେନ୍ ଆଡ଼େ ପଲେଇ ଯିବା ବୋଲି ଧରିକିରି ଠିଆ ହେଇଛନ୍। ଟିଟଲାଗଡ଼କେ ପହଞ୍ଚିଲା ପରେ ଦେଖନୁ ଯେ ଲୋକମାନେ ବହୁତ ଭିଡ଼ ଥିଲେ। ଷ୍ଟେସନରୁ ଟିକେ ଗଲା ପରେ ଭୋଗ ଖାଇବାକେ ଦଉଥିଲେ ବୋଇଲେ ସେନେ ଆମେ ଯାଇକିରି ଆମେ ବି ଟିକେ ପେଟ ପୂଜା କରିଦେନୁ। ତାରପରେ ଆମେ ଗଲୁ ବାବା ସିଦ୍ଧେଶ୍ୱର ବାବାଙ୍କର ମନ୍ଦିରକେ। ସେନେ ଦେଖନୁ ଯେ ବାବା ମାନେ ଏନ୍ତା ତୁੜੇ ବଜଉଥିଲେ ଯେ ନାଚି ପକାବ ହୋ। ତାରପରେ ଆମେ ଲୋକମାନଙ୍କୁ ଦେଖିକିରି ଭାବନୁ ଯେ ନାଇଁ ବା, ଜଲଦି ପାନି ବୁଡେଇକିରି ଆମେ ଜଲଦି ରୁକି ଦେଇକିରି ବୁଲା କିନ୍ଦ୍ରା କର୍ମା। ପାନି ବୁଡାବାକେ ଗଲା ବେଲକେ ଲୋକମାନେ ଧାଡ଼ିରେ ୱେଟ୍ କରିଛନ୍। ଟାଇମ୍ ହେଇଥିଲା ନ 12:39, ଆମେ ବି ପାନ୍ ଧରିକିରି ଠିଆ ହେଇଛୁ। ତାରପରେ ସିଦ୍ଧେଶ୍ୱର ବାବାଙ୍କର ନେ ପାନ୍ ଢାଲଲା ପରେ ତାପରେ ଆମେ ଗଲୁ ଶିବ ବାବାଙ୍କର ଗୁଟେ ମୂର୍ତ୍ତିଟେ ଅଛେ ସେନକେ ଦେଖି। ସେନକେ ଦେଖି ଗଲା ବେଲକେ ଲୋକମାନେ ବହୁତ ଭିଡ଼। ଦେଖି ସାରିଲୁ ସେନେ। ଦେଖି ସାରିଲା ପରେ ସବୁଆଡ଼େ ଆମେ ବୁଲାବୁଲି କଲୁ। ଭିଡ଼ିଓ କେନ୍ତା ଲାଗଲା ନିଶ୍ଚିତ ଭାବରେ କମେଣ୍ଟ କରବ। ଭିଡ଼ିଓ ଭଲ ଲାଗିଥିଲେ ଟିକେ କମେଣ୍ଟରେ କହିବ। ରହିଲି, ଜୟ ଜଗନ୍ନାଥ, ଜୟ ମା ସମଲେଇ।